ଜୟ ମା ସମଲେଇ, ଜୟ ମା ପାଟଣେଶ୍ୱରୀ। ଆପଣମାନେ ଦେଖୁଛନ୍ ନୈନିକା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍। ଇ ଅଧ୍ୟାୟନୁ ଆମେ ଆଜି ଶୁନମା, ଦେଖମା ଏକ ବ୍ୟଙ୍ଗ କବିତା, ଯାର ନାଁ ହଉଛେ ଭିକାରୀ। ବ୍ୟଙ୍ଗ କବି ଦେବେନ୍ଦ୍ର ସାହୁ ଇ କବିତାଟା ବରଗଡ଼ ପୁସ୍ତକ ମେଲାନ କହିଥିଲେ। ପ୍ରକୃତ ଭିକାରୀ କିଏ? ସତର ଭିକାରୀ କିଏ? କିଏ ମୁକ୍ତିରି ଏ? ଆମେ ତାଙ୍କ କବିତାନୁ ଜାନମା। ମନୋରଞ୍ଜନ ସାଙ୍ଗେ ସାଙ୍ଗେ ଇ କବିତାଟା ଆମକୁ ଶିକ୍ଷା ବି ଦେବା। ଯେନ୍ ଆଜ୍ଞାମାନେ ମୋର୍ ଇ ଚ୍ୟାନେଲ୍ ଦେଖୁଛନ୍, ସେୟାର, ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ କରବାକେ ନାଇଁ ଭୁଲବେ। ଧନ୍ୟବାଦ, ରହୁଛେ, ନମସ୍କାର। ଆମେ ପରକେ ବାନିବାରଟା ଆଗ୍ କରସୁଁ। କେନ୍ତା ବୋଇଲେ, ଗୁଟେ ଭିଖାରୀଟାକେ ଜଣେ କେନ୍ତା ଗାଏଲ୍ ଦଉଛେ, ସେଟା ମୁଇଁ ଛୋଟିଆ କବିତାଟେ କହୁଛେଁ। କବିତାର ନାଁ ହଉଛେ ଭିଖାରୀ। ମାଖନୁ ଯାଇଛେ ବରାତ ଭାଇ, ନେଇକରି ଡିଜେ ବଜା। ମାଖନୁ ଯାଇଛେ ବରାତ ଭାଇ, ନେଇକରି ଡିଜେ ବଜା। 20 ପେଟି ମଦ ପିଇ ନେଇକରି ଉତାର ସଭେ ହେଇଛନ୍ ରଜା। ପିଇ ଖେଇକରି ନାଚି ଡେଗି କରି ବରାତ ଗଲେ ପୁହୁଞ୍ଚି। କିଏ ଖାଏଲା, କିଏ ନାଇଁ ଖାଏଲା, ହେନ୍ତା ଗଲେ ଘୁଚି। ଛନ୍ଦୁ ରହେଲେ ବିହାର ଲାଗି, ବେଦ ପଢ଼ଲେ ବାହ୍ମଣ, ହେଲେ ବିହା ବେଦିନୁ ଏନ୍ତା ହେବା, କିହେ ନା ଦେସି ସପନ। କାଣା ହେଇଛେ? ଟୁକଲିର ବୁଆ ଇଆଡ଼ ସିଆଡ଼ ବହୁଛେ ଆଖଲ ଧାର। ହାତ ବନ୍ଧନକେ ଅଟକେଇ କରି ପିଲା ମାଗିଛେ କାର। ହାତେ ନେନ ଟଙ୍କା, ହାତେ ନେନ ଟଙ୍କା, ଫେର ବରାତ ଫିରାଲେ ମଲେ, ଇଆଡ଼ୁ ସିଆଡ଼ୁ ଖଞ୍ଜି ବୁଟି କରି କାର ଗୁଟେ ସେନୁ ଦେଲେ। ସେ କାର୍ଥି ପିଲା ଭୁଆ ସେନ୍ ଯାଇଥିଲେ ଦିନେ ବୁଲି, ଭିଖାରୀ ଗୁଟେ ଭିକ୍ ମାଗି କରି ଆଉଥିଲା ଚାଲି ଚାଲି। ଯଦି କବିତାର ସାରାଂଶ ଠିକ୍ ଅଛେ, କବିତା ଠିକ୍ ଅଛେ ମିତାର ଲାଗୁଛେ, ଆପଣମାନଙ୍କର ତାଲି ଓ ମା ମାନଙ୍କର ହୁଲହୁଲି କବିତାର ଲାଷ୍ଟକେ ଆବାର କଥା। କବିତା ଶୁଣୁନ୍। ସେ ଟେମକେ ଭିଖାରୀ ଗୁଟେ ଆଉଥିଲା ଚାଲି ଚାଲି, ରୋଡ ଦେଖୁଥିଲା ଭିଖାରୀଟାକ, କାର ଗଲା ସେନୁ ଲାଗି, ନେ ଚେପେଇ। ଚେପେଇ ଥିଲା ତ ଗୋଡ଼ ହାତ ତାର ଭାଙ୍ଗି ଯାଇଥିତା, ନେ ପାରିଥିତା ମାଗି। କାରନୁ ଉତରି ପିଲାଟା କହେଲା, କାରନୁ ଉତରି ପିଲାଟା କହେଲା, ଯାଇଥିତୁ କେନ ଚାଟି, ମଲି ମଲି କରି ନେ ଯାଇଥିତୁ, ଉତାର ମିଶି ଯାଇଥିତୁ ମାଟି। କାରନୁ ଉତରି ଯେନ୍ ଟେମକେ ପିଲାଟା କହୁଛେ, ଟୁକେଲଟା ସେନ ପିଲାକେ ଭାଇ 100 ଟଙ୍କା ଦେଲା ଧରେଇ। ପିଲାଟା କହେଲା, ଏଡ଼କି ଦୟା, 100 ଟଙ୍କା ଦେଲୁ ମରେଇ। ଟୁକେଲ ବଏଲା, କାଁ ହେଲା ଗୋ? ଟୁକେଲ ବଏଲା, କାଁ ହେଲା ଗୋ? ଛୋଟ ଭିଖାରୀକେ 100 ଟଙ୍କା ଦେଲି ଛାର୍, ସୋର କର, ତାର୍ ଠାନୁ ତୁମେ ବଡ଼ ଭିଖାରୀ ଯେ, ମାଗିଥିଲ ଇ କାର, ମାଗିଥିଲ ଇ କାର, ମାଗିଥିଲ ଇ କାର, ମାଗିଥିଲ ଇ କାର, ମାଗିଥିଲ ଇ କାର। ତ ନିଜେ କେନ୍ ଜାଗାରେ ଅଛୁଁ ଆମେ ନେ ଦେଖିକରି ପରକେ ନେ ବାନିବାରଟା ଭଲ୍ ହେବା, ହେତ୍କି ମୋର୍ ଆପଣମାନଙ୍କର ପାଖେ ଅର୍ଦଲିଏ ଅନୁରୋଧ ଏ। ଆଉ ଇହାଦେ କହୁଥିଲେ ସ୍ୱଚ୍ଛ ଉପରେ ଟିକେ ସେ ଭରତ, ଆମର୍ ଗାଁ ବହୁତ ବଢ଼ିଆ ସ୍ୱଚ୍ଛରେ ଅଛେ, ସ୍ୱଚ୍ଛ ଭାରତ ବୋଲୁଥିଲେ, ସେ ତାକର କଥା ପଦେ ମୁଇଁ କହି ନଉଛେ। ସେ ଗାଁ ମୁଡ଼ସାକେ ପରଦିନ ଆମେ ଯାଇଥିଲୁ। ସେ ଗାଁ ମୁଡ଼ସାକେ ଯେନ୍ ନେମକେ ଗଲୁ, ଯେନ୍ କିସ୍ମିଆଟା ସ୍ୱଚ୍ଛ କରିଥାନ୍, ଆପଣମାନକୁ ବି ଅନୁରୋଧ ଏ, କେଡ଼େ ସୁନ୍ଦର ପିଚୁ ରୋଡ ମାନେ ଅଛେ, ଆଉ ସେ ରୋଡ ଉପରେ କେନ୍ତା ସ୍ୱଚ୍ଛ କରୁଛନ୍, ଯଦି ଆପଣମାନେ ବି କରୁଛନ୍, ଆପଣମାନକୁ ମୁଡ଼ିଆ ଏନେ କରବେ। ସେ ଗାଁ ଭିତରକେ ଗଲୁ କି କାପ୍ ଖାପ୍ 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 ବଏଲୁ। କେନ୍ତା ହେଲା ଯେ ଆଜ୍ଞା, ଦେଖୁଛୁ କି ନି ଆଖି ପାଖି କେନ୍ତା ସ୍ୱଚ୍ଛ ହେଇଛେ ଯେ ବଏଲୁ। ଦେଖଲା ବେଲକେ ସେନୁ କାହାରଟା ଦଉଲ ମିତାଲଟା ହେଇଛେ, କାହାରଟା ଟେଣ୍ଟ ବାଡ଼ି ମିତାଲଟା ପଡ଼ିଛେ, କାହାରଟା ଦେଖବ ବୋଇଲେ ଏକଦମ ମୁଗ ଟିକରି ମିତାଲ ଥଲଉଛେ, କାହାରଟା ଯେ ସେ ପକଡ଼ି ମିତାଲ ହେଇଛେ, କାହାରଟା ଦେଖବ ବୋଇଲେ ଯେ ସେ କୁହା କଦେଲ ମିତାଲ ହେଇଛେ। ଇ କିସ୍ମିଆ ସେଟା ସ୍ୱଚ୍ଛ କରିଛନ୍। ଓ ହୋ ହୋ, ଭରତ ଭାଇ, ଇ କିସ୍ମିଆ ସ୍ୱଚ୍ଛ ନାଇଁ କରବ ତୁମର ଗାଁନୁ। ଓ ଆପଣମାନେ ବି ଯଦି ହେ ରୋଡ ତର ହେନ୍ତା ସ୍ୱଚ୍ଛ କରୁଛନ୍, ସମକୁ ମୋର୍ ଜୁହାର, ମୁଡ଼ିଆ, ଇ ସ୍ୱଚ୍ଛ ନାଇଁ କରବେ। ଧନ୍ୟବାଦ।